ସୋ ହେଲୋ ଗାଇସ୍, କାନି କାନି ମୋର୍ ଲୋକ୍ କାଣା କାଟୁଛେ ଭାବୁଥିବ, ତ ଆଗକେ ଦେଖାମି ଚାଲ। ତ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର। ଆରୁ କେନ୍ତା କେନ୍ତା ଅଛ ସଭେ? ମୁଇଁ ତ ବହୁତ ଭଲ୍ ଅଛେଁ। ତ କାଣା କରୁଥିଲି ମୁଇଁ, ଚାଲ ତୁମକେ ମାନକେ ଦେଖାବି। ତ ଏଥି ମୁଇଁ ଦାଏଲ୍ ବସେଇ ଦେଇଥିଲି ନ, ଏଦି ଅନନ୍ ବି ବନେଇ ସାରିଥିଲି ନ, ଅନନ୍ ବି ହେଇଯାଇଥିଲା ନ। ଆଉ ଇଟା ମୁଇଁ ଚାଉଲ୍ ପାଛୁରୁଛେଁ ଦେଖ। ତ ଇଟା ଚାଉଲ୍ ଦେଖ, ତ ବାସନ୍ ବି ମାଜବାର୍ ଥିଲା, ତ ନି ମାଜିଥାଇ ନ। ଆଉ ଇଟା ଆମର୍ ଦେଖ, ମହାପୁରୁଷ ଆନିଥିଲେ ପାତଲଘଣ୍ଟା, ଆଉ ଇଟା ପୁଇ ଶାଗ୍। ତ ଇ ପୁଇ ଶାଗ୍କେ ରାନ୍ଧବି ମୁଇଁ ଏଛେନ୍। ଆଉ ଇଟା ପାଏନ୍ ପୁନା ଦେଖଲି ନି ଥାଇ, ତ ଇଟା ତାପନେ କାଣା ରାନ୍ଧବାର୍ ଲାଗି କାଟୁଥିଲେ, ତ ଚାଲ ତମକେ ମାନକେ ଦେଖାବି। ତ ଇଟା ଦେଖ, ଲେସୁନ୍ ପିଆଜ୍ ଫେର୍ କୁଟାକୁଟି, ମର୍ଚି କୁଟାକୁଟି କରୁଛନ୍ ତାପନେ ନିଜେ। ତ ଆଗକେ ଦେଖାବି ଚାଲ। ଇଟା ଦେଖ, ବାସନ୍ ବୁସନ୍ ମାଜିକିରି ପଲେଇ ଆଉଥିଲି, ତ ତାପନେ ରାନ୍ଧୁଥିଲେ। ଦେଖ, ଇଟା ଲେଗ୍ ପିସ୍। ତ ଇଟା ଶାଗ୍କେ ମୁଇଁ ବାଛି ପକାଲି, ଆଉ ଇଟା ତାପନେ ଭାଜୁଥିଲେ। ତ ମୁଇଁ ଭିଡିଓ ବନଉନି ନି ଥାଇ, ତ ପଛେ ପଛେ ବନଉଥିଲି। ତ ନୁନ୍ କେବେ ଦେଇନି ଜାନ, ତ ମା ନୁନ୍ ଦେଇ ଦଉଥିଲେ, ଆଉ ମୁଇଁ ତାକେ ଭଲ୍ କରି ଧୁଇଲି ଦୁଇ ତିନି ଥର, ଆଉ ହଲ୍ଦି ଟିକେ ଦେଇଦେଲି, ଜାଣା କି ପୁକ୍ ପୁକା ଥିବା ହେଲେ ବାହାରବା କହିଲି। ଆଉ ତ ବାହାରର ନଜାରା, ମୌସମ୍ ଦେଖ କେନ୍ତା ବାଦଲ କରିଥିଲା। ତ ଇନେ ଦାଏଲ୍ ବି ବସେଇଥିଲି, ଦାଏଲ୍ ବି ଦେଖ କେନ୍ତା ହେଇଯାଇଥିଲା ନା ସୁନ୍ଦର ସେ। ତ ଇଟା ଦେଖ, ଚିକେନ୍ ତାପନେ ଭାଜୁଥିଲେ, ଆଉ ମୁଇଁ ଦାଏଲ୍ ପରଝିବାର ଲାଗି ମର୍ଚି ଆଉ ଲେସୁନ୍ ନେଇଥିଲି ନ। ଏଇଟା ତାପନେ ଚିକେନ୍ ବନଉଥିଲେ, ଆଉ ଏଇଟା ଭାତ୍କେ ଦେଖ ମୁଇଁ କେନ୍ତା କରିଦେଇଛେଁ, ଆଉ ଏଇଟା ଏଖେନ୍ ପରଝିବି ଦାଏଲ୍କେ। ତ ଚୁହ୍ଲାରେ ଦାଏଲ୍ ପରଝିଲେ ବହୁତ ଟେଷ୍ଟି ଲାଗ୍ସି। ତ ତାଙ୍କେ ମୁରହି ଆନି କହିଥିଲେ, ଆନି ଦେଇଛନ୍, ଆଉ ମୁଇଁ କାଁ କରବି ମୁରହି ଯେ ବତାବି ତୁମକେ। ତ ଏଇଟା ଦେଖ, ତେଲ୍ ତୁଲା ଦେଇ ଦେଇଥିଲି ନ, ଆଉ ଫୁଟନା ଫୁଟନୁ ସବୁ ଦେଇଦେଲି, ଆଉ ମୁଇଁ ପରଝି ଦେଲି। ଆଉ ଏଇଟା ଦେଖ, ତାଙ୍କର ଚିକେନ୍ ବି ରେଡି ହେଇଯାଇଥିଲା ନ। ତ ଏଇଟା ଏଖେନ୍ ତାପନେ ନେବେ। ତ ଏଇଟା ଦେଖ, ଦାଏଲ୍ ବି ପରଝି ପୁରଝା କରି ସାରିଥିଲି ନ, ତାର୍ ବାଦ ଏଖେନ୍ ମୁଇଁ ଭାଜବି ଶାଗ୍କେ। ତ ତେଲ୍ ତୁଲା ଦେଇଦେଲି, ଆଉ ମୁଇଁ ପିଆଜ୍ ବି କାଟି ଦେଇଥିଲି ନ, ଏଇଟା ଦେଖ, ଆଉ ମର୍ଚି ବି, ତ ମର୍ଚିକେ ଦେଇଦେଲି, ତାର୍ ବାଦ ଦେଇଦେଲି ପିଆଜ୍, ଆଉ ଭଲ୍ କରି ଟିକେ ଭାଜିଦେଲି ଗୋଲ୍ଡେନ୍ ହେବାର୍ ତକର୍। ତାର୍ ବାଦ ମୁଇଁ ଏଇଟା ଶାଗ୍କେ ଦେଖ, ଆଉ ଟିକେ ଭଲ୍ କରି ଧୁଛେଁ, ଆଉ ଏଇଟା ପିଆଜ୍ ହେଇଗଲା ବେଲେ ତାର୍ ବାଦ ଦେଲି, ଝମ୍ପେଇ ଦେଲି ଶାଗ୍କେ ଆଉ ଢାପିଦେଲି। ଆଉ ତାର୍ ବାଦ ଏଖେନ୍ ଟମାଟର୍ କାଟବି। ଟମାଟର୍ କାଟି ସାରଲା ବାଦ ଏଖେନ୍ ଟମାଟର୍କେ ଦେଇଦେବି ଏଥି ଦରସିଝା ହେବା ବେଲେ। ତ ଟମାଟର୍ ଦେଇଦେଲି ଏଛେନ୍ ମୁଇଁ, ଆଉ ଏଟାକେ ଫେର୍ ଏଖେନ୍ ନୁନ୍ ନୁନା ଟିକେ ଦେବି ଆଉ ଫେର୍ ଢାପିଦେବି ଟିକେ ସିଝବାର୍ ତକର୍। ତ ଏଇଟା ଦେଖ, ସିଝିକିରି ରେଡି ବି ହେଇଗଲାନ। ଆଉ ଏଟାକେ ଏଛେନ୍ ମୁଇଁ ଉତରାବି। ଢାପିଦେଲି ଆଉ ଏଖେନ୍ ଉତରେଇଦେଲି। ତ ମୁଇଁ କାଣା ଖାଇବି, ଚାଲ ତୁମକେ ମାନକେ ଦେଖାବି। ତ ଏଇଟା ଦେଖ, ଚିକେନ୍ ନେଇଥିଲେ ଆଉ ଅଧା ତାର୍ ତରିକା ଥିଲା, ତ ମୁଇଁ ମୁଢ଼ି ଆନି କହିଥିଲି, ଆଉ ଏଛେନ୍ ମୁଇଁ ଖାଇବି ମୁଢ଼ି। ତ ଏଇଟା ଦେଖ, ସୁନ୍ଦର ଦିଶୁଛେ ଆଉ ବହୁତ ଟେଷ୍ଟି ଲାଗୁଥିଲା। ଏନ୍ତା ତ ମଦୁଆଲ୍ ମାନେ ଖାଏସନ୍, ବାକି ମୁଇଁ ଫେର୍ ଖାଇଦେଲି। ଆଉ ଏଇଟା ଦେଖ, 10 ବାଜିଥିଲା ନ, ମୁଇଁ ଭାତ୍ ବି ବାଢ଼ଲି। ଆଉ ଦେଖ, ଦାଏଲ୍ ଫେର୍, ଆଉ ଏଇଟା ଶାଗ୍ ଫେର୍। ତ ଏନ୍ତା ସଭେ ଗୁଟେ ଥି ନେଇକିରି କେ କେ ଖାଏସ ଯେ ମତେ ଟିକେ କମେଣ୍ଟ କରବ। ଆଉ ଶାଗ୍ ଦେଖ, ଆଉ ଦାଏଲ୍ କେନ୍ତା ବଢ଼ିଆ ଦିଶୁଛେ ଫେର୍। ଆଉ ଏଇଟା ମୁଇଁ ଭଲ୍ କରି ଖାଇ ପକାଲି। ଶାଗ୍ ହେଲେ ତ ବହୁତ ଭଲ୍ ଲାଗ୍ସି। ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଦାଏଲ୍ଟା ଫେର୍ ଦେଖ କେନ୍ତା ଦିଶୁଥିଲା ଆଁଟ ଆଁଟ, ତ ବହୁତ ଟେଷ୍ଟି ଲାଗୁଥିଲା।